ଜୟ ମା ସମଲେଇ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଆସୁନ୍, ଆଜି ଦେଖମା ବଲବସପୁର ସ୍କୁଲରେ ଯେନ୍ ଡ୍ରେସ୍ ବଣ୍ଟା ହେଲା। ଆଉ ଇଟା ହଉଛେ ଡ୍ରେସ୍ ବଣ୍ଟା ହେବାର୍ ଲାଗି, ଇଟା ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ବଲବସପୁର। ଇଟା ତାକର ହାଉସ୍ ଡ୍ରେସ୍ ଆଜି ବଣ୍ଟା ହେଇଛେ। ଗୁଟେ ବୈତରଣୀ ହାଉସ୍ ଅଛେ ଗୁଟେ, ଆଉ ଗୁଟେ ପ୍ରାଚୀ ହାଉସ୍ ଅଛେ, ଯେନ୍ଟା କି ହଲଦିଆ ଟି ସାର୍ଟ ଆଉ ବ୍ଲୁ ଟି ସାର୍ଟ ତାକୁ ମିଲୁଛେ। ତ ଇଟା ଆମେ ଦେଖମା। ତାର୍ ପରେ ପରେ ଅଛେ ଆମର୍ ଏଇ ଅଗଷ୍ଟ 15 ଲାଗି, ଯେନ୍ଟା କି ସ୍ୱାଧୀନତା ଦିବସରେ ଯାହା ହେବା, ସେଟା ଆମେ ଇନେ ରିହର୍ସାଲ ହେଇଛେ। ଆଉ ଇଟା ଡ୍ରେସ୍ ବଣ୍ଟା, ସବୁ ଡ୍ରେସ୍ ପାଇଛନ୍ ଛୁଆମାନେ। ତ ସବୁ ଦେଖମା। ତ ଆମର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ସେମାନେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍ମାନେ ଆଗରୁ ସବସ୍କ୍ରାଇବ୍ କରିଛନ୍, ସେମାନେ ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍। ଇଟା ଦେଖୁନ୍, ସେ ଡ୍ରେସ୍ ମାନେ ପଲେଇ ଆଇଛେ, ହଲଦିଆ ଡ୍ରେସ୍ ଆଉ ବ୍ଲୁ ଡ୍ରେସ୍, ହଲଦିଆ ଡ୍ରେସ୍, ବ୍ଲୁ ଡ୍ରେସ୍, ଯେନ୍ଟା କି ଯୁଡ଼େ ତାକର୍ ହାଉସ୍ ଅଛେ, ସେମାନେ ପିନ୍ଧବେ। କାଏଁଥିର୍ ଲାଗି କି ଯେନେ 100ଟା ଛୁଆ ଥିସନ୍, ସେ 100ଟାରୁ ଉପରେ ଥିସନ୍, ସେନେ ଆମର୍ ଚାର୍ଟା ଡ୍ରେସ୍ ମିଲସି ଚାର୍ ପ୍ରକାରର, ଆଉ ଯେନେ 100ରୁ କମ୍ ଛୁଆ ଥିସନ୍, ସେନେ ମିଲସି ଦୁଇ ପ୍ରକାର ଡ୍ରେସ୍। ତ ଆମର୍ ଇନେ 100ରୁ କମ୍, ଜଷ୍ଟ ଆମର୍ 10-15ଟା କମ୍ ଅଛନ୍, ହେଥିର୍ ଲାଗି ବୋଲିକରି ଇନେ ଆମର୍ ଦୁଇଟା ଡ୍ରେସ୍ ମିଲିଛେ, ଯେନ୍ଟା କି ହଲଦିଆ ଡ୍ରେସ୍ ଆଏ ଆଉ ବ୍ଲୁ କଲର୍ର ଡ୍ରେସ୍। ଇଟା ଛୁଆମାନେ ସମସ୍ତେ ଇନେ ବସଲେନ। ଏଛିନି ଆଉ କିଛି ଟାଇମ୍ ଭିତରେ ଆମର୍ ସ୍କୁଲରେ ଇଟା ଦିଆଯିବା ଡ୍ରେସ୍। ତ ଆମର୍ ଇଟା ଭାଇସ୍ ପ୍ରେସିଡେଣ୍ଟ, ଯିଏ କି ଉପସଭାପତି ଆନ୍, ସେ ବି ପଲେଇ ଆଇଲେନ। ଆମର୍ ଟିଚର୍ ମାନେ ବି ସମସ୍ତେ ଅଛନ୍। ଆଉ ଇନେ ତାଙ୍କର୍ ସବୁ କାଗଜ ପତର ସବୁ ଲେଖା ପଢ଼ା ଇନେ ଚାଲିଥିଲା। ଆଉ ବର୍ତ୍ତମାନ ଲେଖା ପଢ଼ା ବି ସରିଗଲାନ। ଆଉ କିଛି ଟାଇମ୍ ଭିତରେ ଛୁଆମାନକୁ ଡ୍ରେସ୍ ବଣ୍ଟାଯିବା। ତ ଛୁଆମାନେ ଇଟା ତାକର୍ ତାକର୍ ଭିତରେ ସବୁ ବଇଛନ୍। ଆଉ ଇଟା ତାଙ୍କର୍ ଦୁଇଟା ଦଲ୍ ବି ହେଇଛନ୍ ସେମାନେ। ଆଉ ଗୁଟେ ହଉଛେ ବୈତରଣୀ ଦଲ୍, ଆଉ ଗୁଟେ ହଉଛେ ପ୍ରାଚୀ ଦଲ୍। ତାକର୍ ପ୍ରାଚୀ ହାଉସ୍ କହୁଛନ୍ ଆଉ ବୈତରଣୀ ହାଉସ୍ କହୁଛନ୍। ତ ଇଟା ଆମର୍ ପ୍ରେସିଡେଣ୍ଟ ଆଜ୍ଞା ଆସଲେନ, ଅଜିତ ବାବୁ, ଯିଏ କି ଅଜିତ ପଟେଲ, ସେ ତାଙ୍କର୍ ଇନେ ସିଗ୍ନେଚର କରୁଛନ୍। ଆଉ ତାଙ୍କର୍ ଇନେ ଦସ୍ତଖତ କଲା ପରେ ସେ ଆମର୍ ଇଟା ସବୁ ବଣ୍ଟାଯିବା। ତ ହେଥିର୍ ଲାଗି ବୋଲିକରି ସେ ଇନେ ଦସ୍ତଖତ ମାରୁଛନ୍। ଆଉ ଦସ୍ତଖତ ମାରଲା ପରେ ଆଦେ ସେ ଆମର୍ ବତେଇ ଦଉଛନ୍ କେନେ ଦସ୍ତଖତ ମାରବାର୍ ଅଛେ। ଆଉ ତାର୍ ପରେ ଇନୁ ଏତ୍କେ ଆମର୍ ବିଦ୍ୟାଳୟରେ ଇଟା ଡ୍ରେସ୍ ବଣ୍ଟନ କାର୍ଯ୍ୟକ୍ରମ ହେବା। ତ ଆପଣମାନେ ଦେଖୁନ୍, ଆଉ ଶେଷ ତକ୍ ଦେଖିଲେ ଆପଣମାନେ ଜାନିପାରବେ, ଆମର୍ ସବୁ କିଛି ଇନେ ଅଛେ। ସ୍କୁଲରେ ଯାହା ଯାହା ଆମର୍ ଇନେ ହେବା, ସବୁ ଇନେ ମୁଇଁ ଆପଣମାନଙ୍କୁ ଦେଖାମି। ଦେଖୁନ୍, ଇନେ ଗୁଟେ ଗୁଟେ କରି ଆପଣମାନଙ୍କୁ ଦେଖଉଛେଁ ଫଟୋରେ। ଇଟା ହଉଛନ୍ ଡ୍ରେସ୍ ବାଣ୍ଟୁଛନ୍ ଆମର୍ ଭାଇସ୍ ପ୍ରେସିଡେଣ୍ଟ, ଯିଏ କି ଉପସଭାପତି ଅଛନ୍। ଆଉ ଇନେ ଦେଖୁନ୍, ଇଟା ଡ୍ରେସ୍ ଯେନ୍ ବାଣ୍ଟଲା ବେଲର୍ ଫଟୋଟା ମୁଇଁ ଆପଣମାନଙ୍କୁ ଦେଖେଇଥିଲି। ଇଟା ଡ୍ରେସ୍ ବାଣ୍ଟୁଛନ୍, ଆଉ ତାଙ୍କର୍ ଇଟା ଡ୍ରେସ୍ ବାଣ୍ଟଲା ପରେ ଇଟା ସବୁ ଦଉଛନ୍ ଛୁଆମାନଙ୍କୁ ଡ୍ରେସ୍। ଆଉ ତାର୍ ପରେ ଆମେ ଦେଖମା, ଆଉ ସବୁ ଛୁଆମାନେ ଏଟା ଡ୍ରେସ୍ ପାଇବେ, ସେମାନେ ପିନ୍ଧବେ, ପିନ୍ଧଲେ କେନ୍ତା ସୁନ୍ଦର ଦିଶୁଛନ୍, ସବୁ ଜିନିଷ୍ ଆମେ ଦେଖମା। ତ ଇନେ ଦେଖୁନ୍, ଜଣେକେ ଦେଲେନ ଏଟା ଡ୍ରେସ୍, ଆଉ ସେ ପିଲାଟା ସବୁ ନେଇକରି ଯାଉଛେ ଡ୍ରେସ୍। ଆଉ ସମସ୍ତେ ଇନେ ଅଛୁଁ ଆମେ, ଆଉ ଇନେ ଡ୍ରେସ୍ ବଣ୍ଟନ କାର୍ଯ୍ୟକ୍ରମ ଇନେ ଚାଲିଛେ। ଆଉ ଏଟା ଜଣେ ପରେ ଜଣେ ଆସୁଛନ୍ ଆଉ ତାଙ୍କର୍ ଡ୍ରେସ୍ ନଉଛନ୍। ଆଉ ଛୁଆମାନେ ବି ଜଣେ ପାଇଗଲା କେ ତାକର୍ ଉସତ୍ କହେଲେ ସରେନି, ଆଉ ସଭେ ଇନେ ଉସତ୍ ହେଇଯାଉଛନ୍। କାଏଁ କରିକି ନୂଆ ଡ୍ରେସ୍ ବେଲେ ଛୁଆ ବେଲେ ଗୁଟେ ନୂଆଟା ପିନ୍ଧବାର୍ ଲାଗି ସମସ୍ତଙ୍କୁ ଗୁଟେ ବହୁତ ଭଲ୍ ଲାଗ୍ସି। ଆଉ ନୂଆଟା ପିନ୍ଧଲେ ସମସ୍ତଙ୍କର ମନ୍ ଖୁସି ହେସି। ଦେଖୁନ୍, ସମସ୍ତେ ବସିକରି ଦେଖୁଛନ୍, ମୋର୍ ପାଲି କେତେବେଲେ ଆଏବା, ମୁଇଁ କେତେବେଲେ ନୂଆ ଡ୍ରେସ୍ଟେ ପାଏମି, ଆଉ ନୂଆ ଡ୍ରେସ୍ ପିନ୍ଧମି ବୋଲିକରି ସମସ୍ତଙ୍କର ମନ୍ ଇଆଡ଼େ ସିଆଡ଼େ ଖୁସି ହେଇକରି ଦେଖୁନ୍ କେନ୍ତା ସମସ୍ତେ ମାନେ ଖୁସିରେ କେନ୍ତା ହଉଛନ୍ ଯେ ବିଭୋର ହେଇଛନ୍ ଛୁଆମାନେ। ଇନେ ସବୁ ରଖା ହେଇଛେ। ଦେଖୁନ୍, ଇନେ ସବୁ ପ୍ୟାଣ୍ଟ ମାନେ ରଖା ହେଇଛେ ସେ ଉପରେ, ଆଉ ସାର୍ଟ ମାନେ ରଖା ହେଇଛେ ତଲେ। ଯାହାକେ ଯେନ୍ଟା ଲାଗ୍ବା ସେ ଡ୍ରେସ୍ ମାନେ ଦିଆଯିବା। ଛୋଟ୍ ଛୁଆମାନକୁ ଛୋଟ୍ ଡ୍ରେସ୍ ଆଉ ବଡ଼୍ ଛୁଆମାନକୁ ବଡ଼୍ ଡ୍ରେସ୍। ତ ସମସ୍ତେ ଇନେ ବସିଛନ୍, ଆଉ କାର୍ କେତେବେଲେ ଆସ୍ବା ପାଲି ଯେ ସେଟାକେ ଅପେକ୍ଷା କରିଛନ୍। ଆଉ ଇନେ ଆମର୍ ଉପସଭାପତି ଅଛନ୍, ଆଉ ଆମର୍ PTA member ମାନେ ବି ଅଛନ୍, ଆଉ ସମସ୍ତେ ଅଛନ୍। ଆଉ ଇନେ ଆମର୍ ଡ୍ରେସ୍ ବଣ୍ଟନ ଚାଲିଛେ, ଆଉ ଡ୍ରେସ୍ ବଣ୍ଟା ହଉଛେ। ଦେଖୁନ୍, ଇନେ ଆମର୍ ପ୍ରଧାନ ଶିକ୍ଷୟିତ୍ରୀ ଅଛନ୍, ଆଉ ଆମର୍ ମ୍ୟାଡ଼ାମ୍ ମାନେ ଅଛନ୍, ଆଉ ସମସ୍ତେ ଇନେ ତଦାରଖ କରୁଛନ୍ ଯେ କେନ୍ଟା କାଣା କାହାକେ ଲାଗୁଛେ, କେନ୍ଟା କାହାକେ ନାଇଁ ଲାଗ୍ବାର୍, ସବୁ ନାପି ନାପି ସବୁ ଡ୍ରେସ୍ ମାନେ ଛୁଆମାନକୁ ଦିଆଯାଉଛେ। ଦେଖୁନ୍, କେତେ ଡ୍ରେସ୍ ମାନେ ସବୁ ଆସିଛେ ଇଟା, ଆଉ ଇଟା ସବୁ ଛୁଆମାନକୁ ଦିଆଯାଉଛେ। ତ ଆସୁନ୍, ଆମେ କିଛି ଫଟୋ ଦେଖମା ଛୁଆମାନକର୍ ଆଉ ଡ୍ରେସ୍ ବଣ୍ଟାର। ଦେଖୁନ୍, ଇନେ ଦଉଛନ୍ ଆମର୍ ଉପସଭାପତି, ଆଉ ଇନେ ବି ଇଟା ଦଉଛନ୍ ଛୁଆମାନକୁ। ଆଉ ଇଟା ଆମେ ଆପଣମାନଙ୍କୁ ଦେଖଉଛୁଁ, ଇଟା ବଲବସପୁର ସ୍କୁଲର ଇଟା ଡ୍ରେସ୍ ବଣ୍ଟନ କାର୍ଯ୍ୟକ୍ରମ। ଇଟା ଆପଣମାନଙ୍କୁ ଇଟା ଭିଡିଓ ମାଧ୍ୟମରେ ଟିକେ ଦେଖେଇ ଦେବାର୍ ଲାଗି ଚାହିଁଲୁ ଆଉ ଇଟା ଦେଖେଇ ଦଉଛୁଁ। ଇଟା ଛୁଆମାନେ ଦେଖୁନ୍, ଜଣେ ପରେ ଜଣେ ଆସୁଛନ୍ ଆଉ ସମସ୍ତେ ନେଇ ନେଇ ନିଜର ନିଜର ଡ୍ରେସ୍ ନିଜର ନିଜର କ୍ଲାସ ରୁମ୍ ନିକେ ଯାଉଛନ୍ ଆଉ ବସୁଛନ୍। ଦେଖୁନ୍, ଯେନ୍ ଛୁଆକେ ଯେନ୍ ଡ୍ରେସ୍ ଲାଗ୍ବା, ସେଟା ନାପି ନାପି କରି ସବୁ ଇଟା ଦଉଛନ୍। ଆଉ ଦେଖୁନ୍, ଇଟା ଜଣେ ପରେ ଜଣେ ଆସିକରି ସବୁ ଲାଇନ୍‌ରେ ଆସିକରି ଜଣେ ପରେ ଜଣେ ଇଟା ନଉଛନ୍ ସମସ୍ତେ ତାଙ୍କର୍ ନିଜର୍ ନିଜର୍ ଡ୍ରେସ୍ ମାନେ। ତ ଦେଖୁନ୍, ଇଟା ଆମର୍ ଉପସଭାପତି ଯିଏ ଅଛନ୍, ସେ ଦଉଛନ୍। ଆଉ ପ୍ୟାରେଣ୍ଟସ୍ ମାନେ ବି ଅଛନ୍, ଯେନ୍ଟା କି PTA member ମାନେ, ସେମାନେ ବି ଅଛନ୍, ସେମାନେ ବି ଦେବେ। ତ ଏତ୍କି ସବୁ ଦେଖାଲା ବେଲେ ତ ବହୁତ ସମୟ ହେଇଯିବା, ହେଥିର୍ ଲାଗି ମୁଇଁ ଆମର୍ ଉପସଭାପତିଙ୍କର୍ ଦେଖେଇଦେଲି। ଆଉ ଆମର୍ ସଭାପତି ଆଜି କେନ୍‌କେ ଯାଇଥିଲେ, ତ ହେଥିର୍ ଲାଗି ବୋଲିକରି ସେ ଆସିନାଇଁ ବିଦ୍ୟାଳୟ ନିକେ। ଆଉ ସେ କହିଲେ ଯେ ଉପସଭାପତିଙ୍କୁ ତମେ ଏଇନେ ଦେଇ ଦେଇଥିବ, ଆଉ ମୁଇଁ ଫେର୍ କାଲି ତ ମୋର୍ ଯେନ୍ତେ କରି ପ୍ରୋଗ୍ରାମ୍ ଅଛେ ଆସ୍ମି, ଆଉ ମୋର୍ ଗୁଟେ ଅର୍ଜେଣ୍ଟ କାମ୍ ଅଛେ, ମୁଇଁ ଯାଉଛେଁ ବୋଇଲେ, ଆଉ ସେ କେନ୍‌କେ ଗୁଟେ ଯାଇଛନ୍। ଦେଖୁନ୍, ଇନେ ଯେନ୍ ଛୁଆମାନେ ଡ୍ରେସ୍ ନଉଛନ୍, ତାଙ୍କର୍ ନାଁ ଗାଁ ସବୁ ଲେଖା ହଉଛେ, ଆଉ ସବୁ ଇନେ ଦସ୍ତଖତ ମାରି ମାରି ସବୁ ଛୁଆମାନେ ଇନୁ ନଉଛନ୍ ଇ ଖାତାରେ। ଇଟା ହଉଛେ ଆମର୍ ପୋଷାକ ବଣ୍ଟନ, ଇଟା ଆମର୍ ଖାତା ଏ। ଆଉ ଯାହାକେ ଯେନ୍ ପୋଷାକ ଦିଆଯାଉଛେ, ତାର୍ ସବୁ ନମ୍ବର ଲେଖା ଯାଉଛେ, ଆଉ ସେ କିଏ କେନ୍ ପୋଷାକ ନେଲା, ଆଉ କିଏ କେନ୍ ହାଉସ୍‌ର ନେଲା। ବୈତରଣୀ ହାଉସ୍ ଗୁଟେ ଅଛେ, ପ୍ରାଚୀ ହାଉସ୍ ଗୁଟେ ଅଛେ। ବୈତରଣୀ ହାଉସ୍‌ଟା ହଲଦିଆ, ଆଉ ଯେନ୍ଟା ପ୍ରାଚୀ ହାଉସ୍‌ଟା ହଉଛନ୍, ସେମାନେ ବ୍ଲୁ କଲର୍‌ର ଡ୍ରେସ୍ ନେଇକରି ଆମର୍ ଯୁଡ଼େ ହାଉସ୍‌ରେ ଇଟା ବିଭକ୍ତ ହେଇଛନ୍। ଆଉ ସମସ୍ତେ ଇଟା ବିଭକ୍ତ ହେଇଛନ୍ ବେଲେ କାଣା, ଇଟା ଦୁଇଟା ଦଲ୍‌ରେ ହେଲେ ଦଲ୍ ହିସାବରେ ଯଦି କାମ୍ କରବେ, ସେମାନେ ତାଙ୍କର୍ ନିଜର୍ ନିଜର୍ ଭିତରେ ଗୁଟେ, ମୁଇଁ ଇ ଦଲ୍‌ରେ ଅଛେଁ, ସେ ଦଲ୍, କେନ୍ ଦଲ୍ ଜିତବା, ତାଙ୍କର୍ ନିଜର୍ ନିଜର୍ ଭିତରେ ଗୁଟେ କମ୍ପିଟିସନ୍ ବା ପ୍ରତିଯୋଗୀ ମନୋଭାବ ହେବା ସେ ଛୁଆମାନଙ୍କର୍ ଭିତରେ। ହେଥିର୍ ଲାଗି ଇଟା ସରକାରଙ୍କର୍ ତରଫରୁ ଇଟା ଗୁଟେ ଯୋଜନା ଏ, ଯେନ୍ଟା କି ସେ ନିଜେ ବି ଗୁଟେ ନାଗରିକଟେ ଯେତେବେଲେ ହେବା ବଡ଼୍ ହେଲେ, ସେତେବେଲେ ଇଟା ସେ ବୁଝେଇ ଦଉଛନ୍ ଆମର୍ ଉପସଭାପତି ଆଜ୍ଞା, ଯେତେବେଲେ ସେ ଗୁଟେ ନାଗରିକଟେ ହେବା, ସେତେବେଲେ ବି ତାର୍ ଗୁଟେ ଦାୟିତ୍ୱ ଜ୍ଞାନ ହେବା ସେ ଛୁଆର, ଆଉ ତାର୍ ଗୁଟେ ବୁଦ୍ଧି ଆଉ ଦାୟିତ୍ୱ ସବୁ କିଛି ମିଶିକରି। ଦେଖୁନ୍, ଇଟା ଛୁଆମାନେ ପିନ୍ଧଲେନ ଡ୍ରେସ୍, ସବୁ ଡ୍ରେସ୍ ତାଙ୍କୁ ମିଲିଗଲାନ, ଆଉ ସମସ୍ତେ ଇଟା ପିନ୍ଧିକରି ଗୁଟେ ଗୁଟେ ଫଟୋ ହଉଛନ୍, ଆଉ ସେମାନେ କେନ୍ତା କେନ୍ତା ଫଟୋ ମାନେ ହଉଛନ୍ ଯେ ଆମେ ସବୁ ଦେଖମା ଆଗକେ। ତ ଆମର୍ ଭିଡିଓକେ କଣ୍ଟିନ୍ୟୁ କରୁଥନ୍, ଶେଷ ତକ୍ ଦେଖୁନ୍ ଯେ ଆପଣମାନେ ସବୁ ଜାନିପାରବେ। ନୂଆ ନୂଆ ଡ୍ରେସ୍ ପିନ୍ଧିକରି ସମସ୍ତେ ଖୁସି ହେଇକରି ଦେଖୁନ୍ କେନ୍ତା ଖୁସିରେ ସଭେ ନାଚି ପକଉଛନ୍, ମନ୍ ଖୁସି ହେଇଯାଉଛେ। ଛୁଆମାନେ ତ ନୂଆ ଡ୍ରେସ୍ ପିନ୍ଧଲେ ଖୁସି ହେଇଯାସନ୍। ଦେଖୁନ୍, ଇଟା ଗୁଟେ ତାଙ୍କର୍ ଦେଖେଇଛନ୍ ଛୁଆମାନେ ନୂଆ ନୂଆ ଡ୍ରେସ୍ ପିନ୍ଧିକରି କେନ୍ତା ନୂଆ ନୂଆ ତାଙ୍କର୍ ଗୁଟେ ଇଟା ଦେଖଉଛନ୍। ଇଟା ଇଏ ମୁଇଁ ଆପଣମାନଙ୍କୁ ଫଟୋ ମାଧ୍ୟମରେ, ଇଟା ସବୁ ଚିତ୍ର ମାଧ୍ୟମରେ ଦେଖେଇ ଦଉଛେଁ। ଛୁଆମାନେ ଦେଖୁନ୍ କେତେ ସୁନ୍ଦର ସୁନ୍ଦର ତାଙ୍କର୍ ଗୁଟେ ଇଟା ବସିକରି କେନ୍ତା ଫଟୋ ମାନେ ହଉଛନ୍, ସେମାନେ ନୂଆ ନୂଆ ଡ୍ରେସ୍ ପିନ୍ଧିକରି ଖୁସି ହଉଛନ୍। ତ ଆପଣମାନେ ଇଟା ଦେଖୁଛନ୍, ଛୁଆମାନଙ୍କର୍ ଗୁଟେ ଖୁସିର ଗୁଟେ ଇଟା ବାତାବରଣଟେ ଇଟା ହଉଛେ। ଦେଖୁନ୍, ଇଟା ଗୁଟେ ଫୁଲ୍ ବାଗିର୍ ଦିଶୁଛେ, ଆଉ ଇଟା ଯେନ୍ତା କି ସତେ ଇଟା ଫୁଲ୍ ଏ ବୋଲିକରି ଭାବବେ। ଦେଖଲା ବେଲେ ଇଟା ସେ ଛୁଆମାନେ ତାଙ୍କର୍ ବସିକରି ହଉଛନ୍, ଇଟା ତାଙ୍କର୍ ପରେଡର ଇଟା ପ୍ୟାରେଡ୍ ଚାଲିଛେ ପ୍ରାକ୍ଟିସ୍। ତ ଇଟା ଆପଣମାନେ ଦେଖୁଛନ୍ ତାଙ୍କର୍ ପ୍ୟାରେଡ୍, ଇଟା ଏଛିନି ବର୍ତ୍ତମାନ ଆରମ୍ଭ ହେଇଯିବା, ଆମେ ସବୁ ଦେଖମା। ତ ଆମର୍ ଚ୍ୟାନେଲ୍‌କେ ଯେନ୍‌ମାନେ ନୂଆ ଅଛନ୍ ସେମାନେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍‌ମାନେ ଆଗରୁ ସବସ୍କ୍ରାଇବ୍ କରିଛନ୍ ସେମାନେ ଲାଇକ୍ କରୁନ୍ ଯେ ଭଲ୍ ହେବା। ଦେଖୁନ୍, ଆସୁନ୍ ଇଟା ଆଜି ଦେଖମା ଆଉ ତାଙ୍କର୍ ପରେଡ୍‌ରେ କାଣା ହଉଛେ। ତ ଆପଣମାନେ ଇଟା ଦେଖୁଛନ୍, ଇଟା ଛୁଆମାନଙ୍କର ପରେଡ୍ ଇଟା ଚାଲବା। ତ ଆପଣମାନେ ଇନେ ଦେଖୁଥନ୍ ଯେ ଆପଣମାନେ ସବୁ ଜାନିପାରବେ ପରେଡ୍‌ରେ କାଣା କାଣା ହଉଛେ ସବୁ। ଆସୁନ୍ ଦେଖମା ପରେଡ୍ କେନ୍ତା ହଉଛେ। କାଲି ଯେନ୍ ପ୍ରଭାତ ଫେରି ହେବା, ସେଥିର୍ ଲାଗି ତାଙ୍କର୍ ପ୍ରାକ୍ଟିସ୍ ଲାଗି ଇଟା ଜଷ୍ଟ ସେ ସ୍କୁଲରେ ଆମର୍ ତ ପଡ଼ିଆ ନାଇନ, ହେଥିର୍ ଲାଗି ତାଙ୍କୁ ଇଟା ବାହାରେ ଟିକେ ନେଇକରି ଟିକେ ପ୍ରାକ୍ଟିସ୍ କରାହଉଛେ କାଲି ପ୍ରଭାତ ଫେରି ଲାଗି। ତ ଇଟା ଦେଖୁନ୍, ଇଟା ସବୁ ଛୁଆମାନେ ବାହାରିଛନ୍ ଆଉ ପ୍ରଭାତ ଫେରି ଲାଗି କାଲି ଯିବେ। ତ ଆଜି ଟିକେ ତାଙ୍କର୍ ରିହର୍ସାଲ ଚାଲିଛେ। ଦେଖୁନ୍, ଇଟା କେନ୍ତା ଛୁଆମାନେ ତାଙ୍କର୍ ନିଜର୍ ସେ କେନ୍ତା ପତାକା ଧରବେ ଆଉ କେନ୍ତା ବଜାବେ ଆଉ କେନ୍ତା ପ୍ରଭାତ ଫେରି କରବେ, ଗାଁରେ ନଗର ପରିକ୍ରମା କରବେ। ତ ଇଟା ହେଥିର୍ ଲାଗି ବୋଲିକରି ତାଙ୍କୁ ଇଟା ଶିଖଉଛନ୍ ଆଜ୍ଞାମାନେ ଆଉ ଦିଦିମାନେ। ତ ଇଟା ଛୁଆମାନେ ସେ ବାହାରି କରି ଇଟା ଆପଣମାନଙ୍କୁ ଇଟା ଯାହା ଦେଖୁଛନ୍, ଇଟା ଛୁଆମାନେ ପ୍ରଭାତ ଫେରି କରବେ। ତ ସ୍କୁଲର ପାଖେ ଆମର୍ ପଡ଼ିଆ, ବଡ଼୍ ପଡ଼ିଆ ନାଇନ, ଆଉ ସବୁଆଡ଼େ ବର୍ଷାର୍ ଲାଗି କାଦୁଅ ହେଇଥିଲା। ତ ହେଥିର୍ ଲାଗି ବୋଲିକରି ଇଟା ସାମ୍ନାରେ ଗୁଟେ ମନ୍ଦିର୍ ଅଛେ। ତ ମନ୍ଦିରର ସାଇଡ୍‌ରୁ ଇଟା ଟିକେ ଚାଲିକରି ଟିକେ ପ୍ରାକ୍ଟିସ୍ କରୁଛନ୍, ଯେନ୍ଟା କି କାଲିର୍ ଲାଗି ବୋଲିକରି। ଇଟା କାଲି ଯଦି ନା ତ ଇଦି ସିଦି ହେଇଯିବା, ଆଉ ଯେତେବେଲେ ସେମାନେ ନଗର ପରିକ୍ରମା କରବେ, ହେଥିର୍ ଲାଗି ବୋଲିକରି ଇଟା ପ୍ରାକ୍ଟିସ୍ ଚାଲିଛେ। ତ ଆମର୍ ଭିଡିଓକେ ଆପଣମାନେ ଧୈର୍ଯ୍ୟର ସହିତ ଦେଖିଥିବାର୍ ଲାଗି ଆପଣମାନଙ୍କୁ ବହୁତ ଧନ୍ୟବାଦ। ଫେର୍ ଦେଖା ହେମା ଗୁଟେ ନୂଆ ଭିଡିଓରେ। ଏତ୍କିରେ ରହିଲି। ଜୟ ମା ସମଲେଇ, ଜୁହାର, ଧନ୍ୟବାଦ।